କହ। ଏନ୍ତା ନି ହେତା କି ତୁଇ ମୋର୍ ପାଖକେ ପଳେଇ ଆ? କାଣା, ମୁଇଁ ତମର୍ ପାଖକେ ପଲେଇ ଗଲେ ତମେ ମତେ ଚୁମା ଦେତ? ହସା ହୁସି ନାଇଁ, ଦେତ କି ନି କହ। ହଁ। ଯା, ତୁଇ ଠକୁଛୁ, ତୋର୍ ସାଙ୍ଗେ ମୁଇଁ ଆଉ କେବେ କଥା ନାଇଁ ଲାଗେ। ଦୁଃଖ ଲାଗେ, କେନ୍ତା ଲାଗଲା? ବାଧଲା ଯେ କାନ୍ଦୁଛୁ? ହଁ, ମତେ ବାଧସି। କାଁ ହେଲା ଯେ ବାଧସି? ମାନେ ତୁଇ ମୋର୍ ମେସେଜ ଇଗ୍ନୋର କରସୁ। ଯେତେବେଲେ ମୁଇଁ ତତେ ଫୋନ କରସି, ତୋର୍ ଫୋନ ୱେଟିଂ ଆସି, ତ ମତେ ବାଧସି ୟାର। ଆରେ ମତେ ବି ବାଧସି ୟାର, ଯେତେବେଲେ ତୋର୍ ପାଖେ ଯାସି ଚୁମା ଗୁଟେ ଦେବାର୍ ଲାଗି, ତୁଇ କହେସୁ ମୋର୍ ପାଖେ ମୋର୍ ବାପା ଅଛେ, ମୋର୍ ମା ଅଛେ, ମୋର୍ ବୁହେନ୍ ଅଛେ, ମୋର୍ ଭାଇ ଅଛେ ବୋଲସୁ, ମତେ ବାଧସି ୟାର। କିଏ ଚୁମା ଦେଲା ଗୋ ତମକୁ? ମଲମଲିଆ ସମ୍ବଲପୁରିଆ ପିଲା ତମକୁ ଲିପ୍ କିସ୍ ଦେଲା ଯେ କେନ୍ତା ଲାଗଲା? ମୁଇଁ ନି ଜାନି। ତୁଇ ଜାନ୍ କି ନି ଜାନ୍, ମତେ ଭଲ୍ ପାଏସୁ କି ନି ଯେ କହ। ତୁଇ ଜାନିଛୁ, ଭଲ୍ ତ ତତେ ମୁଇଁ ଏତ୍କି ପାଇସି। ମତେ ଭଲ୍ ପାଏସୁ ଆରୁ ହେ ପିଲାର୍ ସାଙ୍ଗେ କାଣା ତୁଇ ରାସଲୀଲା ଲଗେଇଛୁ? ମେରା ଛିଡ଼େଇ ଦେମି କୁନିଆକେ। ଏ କନିଆ, ଆଜିଠାରୁ ତୋର୍ ଆର୍ ମୋର୍ ବ୍ରେକଅପ୍। ବାବୁ, ବାବୁ। ତୋର୍ ବାବୁ ସୁନା ଥାଲି କିନା ତୋର୍ ଘରେ ରଖିତା, ନାଇଁ କହନ ଆରୁ ହେଲା। ସରି, ସରି ମୋର୍। ତୋର୍ ସରି ଫରି ତୋର୍ ଘରେ ରଖିତା, କେତେ କଥା କହେସି। ମୋ କଥା କହେମି ବି, ଯାହାକେ ଶୁନବାର୍ ନିନ ନି ଶୁନ।